ସ୍କୁଲ ୟୁଟ୍ୟୁବ୍ ଚ୍ୟାନେଲ୍ ମାଧ୍ୟମରେ କୋଶଲ ରାଇଜର ସବୁ ଦଦା, ନାନୀ, କକା, କାକି, ମଉସା, ମାଉସୀ, ବୁଆ, ବଡ଼ିମାନକୁ କୋଶଲ କବି ଯୋଗେଶ୍ୱର ଦାସର ପ୍ୟାର ଭରା ଜୁହାର। ଆଜକା ଶୁନମା କବିତା ଆଜିର ନାରୀ। ଯଦି ଭଲ୍ ଲାଗବା ଗୁଟେ ଲାଇକ୍ କରବେ, ଆଉ ଆଗକେ ଯଦି ଏନ୍ତା କବିତା ମାନେ ଶୁନବାର୍କେ ଚାହୁଁଛନ୍ ବୋଇଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ଧନ୍ୟବାଦ, ଜୁହାର। ଧଏନ୍ ଧଏନ୍ ରେ ନାରୀ ଜାଏତ୍, ଧଏନ୍ ତୁମର ମାୟା। ଧଏନ୍ ଧଏନ୍ ରେ ନାରୀ ଜାଏତ୍, ଧଏନ୍ ତୁମର ମାୟା। ମୁନି ଋଷିକେ ବି ଭୁଲେଇ ଦେସ, ଦେଖେଇ ତୁମର କାୟା। ମୁନି ଋଷିକେ ବି ଭୁଲେଇ ଦେସ, ଦେଖେଇ ତୁମର କାୟା। ବୁଢ଼ା ଲୋକ୍ ବି ତୁମର ପଛେ କୁକୁର୍ ଏନ୍ତା ବୁଲସି। ବୁଢ଼ା ଲୋକ୍ ବି ତୁମର ପଛେ କୁକୁର୍ ଏନ୍ତା ବୁଲସି। ଭେଡ଼ିଆ ପିଲାକେ କାଣା କହେବ, ସେ ତ ତୁମର ଦାସୀ। ଭେଡ଼ିଆ ପିଲାକେ କାଣା କହେବ, ସେ ତ ତୁମର ଦାସୀ। ଯାହାର ହାତକେ ଧରସ ତମେ ବିହା ହେଇ କରି, ଯାହାର ହାତକେ ଧରସ ତମେ ବିହା ହେଇ କରି, ସେଟା ତ ତୁମର ଖିଲକଉଡ଼ି, ତମକୁ ହେବାର୍ କିଏ ସରି। ସେଟା ତ ତୁମର ଖିଲକଉଡ଼ି, ତମକୁ ହେବାର୍ କିଏ ସରି। ମା'କେ କହେସ ମମି ମମି, ମା'କେ କହେସ ମମି ମମି, ବୁଆକେ କହେସ ଡେଡି। ଶାଶ୍ ଶଶୁରକେ କହେସ ତମେ ଆଗୋ ଆଇନ୍ କାଢ଼ି। ଶାଶ୍ ଶଶୁରକେ କହେସ ତମେ ଆଗୋ ଆଇନ୍ କାଢ଼ି। ଆଝିର ନାରୀ ହେଇକରି ଦେଲନ ପାସିରି, ଆଝିର ନାରୀ ହେଇକରି ଦେଲନ ପାସିରି। ହିନ୍ଦୁ ଘରର୍ ସେ ଚେଲ୍ ଚଲନ୍ ନେଇନ କାହାରି, ହିନ୍ଦୁ ଘରର୍ ସେ ଚେଲ୍ ଚଲନ୍ ନେଇନ କାହାରି।